ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇକି ଥିବେ। ଆଜି ଫିର୍ ବି ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି ତ ପ୍ଲିଜ୍ ଦେଖିବେ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। ସାଙ୍ଗସାଥି ଯେତେ ଅଛନ୍ ଆପଣ, ଗ୍ରୁପ୍‌ରେ ହଉ, ଟିକେ ଟିକେ ସେୟାର କରିଦେବେ। ସବସ୍କ୍ରାଇବର୍ ଟିକେ ବଢ଼ବା, ଭ୍ୟୁ ନାଇଁ ବଢ଼ି ମୁଇଁ ଜାନିଛେଁ, କାରଣ ଯାହାର ମନ୍ ଯାହାକେ ଲାଗ୍ବା ତାହାକେ ସିନା ଦେଖିବେ, ନାଇଁ ହେଲେ ଥୋଡ଼ି ଦେଖିବେ କେଁ କହ। ତ ବାଏଲ୍ ଦେଖ, ବେନି କରି କରି ଶୁଇଲେ ଭେଲ୍ ଛାଟ୍ ହେବା ପଡୁଛେ ଆଜକାଲ୍। ସବୁ ଝଡ଼ି ଝଡ଼ି ଗଲାନ। ତ ଯାହାକେ ବି ମୋର୍ ଭିଡ଼ିଓ ଭଲ୍ ନାଇଁ ଲାଗେ, ସେମାନେ ନାଇଁ ଦେଖିବେ ଆର୍ ଆସିକରି ବ୍ୟାଡ୍ କମେଣ୍ଟ ନାଇଁ କରବେ। ଆମେ ଜବରଦସ୍ତି ତ କାହାକେ ଦେଖ ନା ବୋଲି ଟିଭି ଚଲେଇ କରି ନା ଦେଖାବାର୍ ନା। ଯାହା ନେଇ ଶୋ ହଉଛେ, ଯଦି ଟିକେ ଅଡ଼େ ଦେଖିଲ ଭିଡ଼ିଓକେ, ଯଦି ଭଲ୍ ନାଇଁ ଲାଗଲା ତ ନାଇଁ ଦେଖବ, ହେଥି କାଣା ଅଛି? ଜବରଦସ୍ତି ଆମେ କାହାକେ ନାଇଁ କରୁ ଯେ ଆମର୍ ଭିଡ଼ିଓ ତମେ ଦେଖିଲେ ଯେ ଚଲେ ବୋଲି କରି। ତ ଖରା ତ ଖୁବ୍ ଦେଲାନା, ଆଜ୍ ବି ଖରା ଦେବା ଏନ୍ତା ଲାଗୁଛେ, ପୁରା ଖୁବ୍ ଖରା ଦଉଛେ। ତ ମୁଇଁ କପଡ଼ା ଟା ଟିକେ ଛଡ଼େଇ ବି ପକାମି, ଆର୍ ଘର୍ ଦୁଆର୍ ବି ଟିକେ ସଫା ସୁତରା କରମି। ତ ଚାଲନ୍ ଫିର୍ ଆଜ୍ ଛୋଟିଆଟେ ଭ୍ଲଗ୍ ଭିଡ଼ିଓ ଷ୍ଟାର୍ଟ କର୍ମା। ନୂଆଖାଇ ହଉଛେ ତ କାଣା ଆର୍ କାମ୍ କରବ? ଆର୍ ବେଶୀ ସେ ବେଶୀ ଆଜ୍ 1 ବେଲେ 1, 2, 3, 4, 5, 6 ତାରିଖ ଦିନ ଉଡ଼ା ଘଟା ଘସ୍ମି, 7 ତାରିଖ ଗଣେଶ ପୂଜା, 8 ତାରିଖ ନୂଆଖାଇ। କାଣା କରବ ଏଥି? ନିଜେ ମତେ ଲାଗ୍ସି କି ଆମେ ନିଜେ ନିଜେ ହିଁ ମାନେ ସବୁ ଜିନିଷ୍ କି ଖରାପ କରୁଛୁଁ ଆରୁ ସଫା କରୁଛୁଁ ବାଗି ଲାଗ୍ସି। ଆମେ ଦେଖ୍ମୁ ବେଲେ ସବୁ ନୂଆ ଅଛି ବେଲେ ସବୁ ନୂଆ ଅଛି, ସବୁ ଜୁନା ହେଇଛେ ବେଲେ ସବୁ ଜୁନା ହେଇଛେ। ସବୁକେ ସଫା କର୍ମୁ ବେଲେ ସବୁ ଭଲ୍ ନାଇଁ ଲାଗେ, ମାନେ ଇଟା ଅସନା ହେଇଛେ, ଅସ୍କଟ୍ ହେଇଛେ ବାଗି ଲାଗ୍ବା। ଆର୍ ଯଦି ଆମେ ଇଟା ଦେଖ୍ମୁ ବେଲେ ଇଟା ସବୁ ଭଲ୍ ତ ଅଛେ, ଇଟା କାଣା ସଫା କର୍ମୁ ବେଲେ ଇଟା ବି ସଫା ନାଇଁ ହୁଏ କିନି। ଲେକିନ୍ ନୂଆଖାଇ ଗୁଟେ ବାହାନାରେ କିନି ଆମେ ଘର୍ ଦୁଆର୍ ସବୁ ସଫା ସୁତରା କରି ପକାସୁଁ। ହାଇ ଆସୁଥିଲା। ମତେ ଦୁଇଟା ପାଦ୍ ଯେ ଦୁଖୁଛେ ଯେ ନାଇଁ କହନା। ଫେର୍ ସିନାପାଲି ଯାଇକରି ସେ ମେଡିସିନ୍ ଟିକେ ଘିନି ଆନଲେ ଯାଇକରି। ଛୁଆତି ମାଝି ଦୁଇଟା ପଡ଼ମୁ। ସକାଳୁ ସକାଳୁ ବିନା ମେକଅପ୍ ବି ଆମେ ସୁନ୍ଦରୀ ସୁନ୍ଦରୀ ଦିଶୁଛୁ କି? ଦୁଇଟା ପାଦ୍ କିନି ମୁଇଁ ଆମର୍ ହେନ ଡକ୍ଟରକେ ଦେଖାନି, ବହୁତ ଆକ୍ଚୁଆଲି ଭଲ୍ ଦେଖିଲେ। ଆମର୍ ଇନ ଜଣେ ଡକ୍ଟରକେ ପଚରିଥିଲି ଯେ କିନି ପୁରା ଅପରେସନ୍ ଲାଗ୍ବା, ଇଞ୍ଜେକ୍ସନ୍ ଲାଗ୍ବା, ହେ ଗୋଡ଼ର ଛିର୍ ଛିର୍ ଅପରେସନ୍ ଦେବାର୍ ପଡ଼ବା, ଏନ୍ତା ବତରେ ଡରେଇ ଦେଇଥିଲେ ଯେ ମୁଇଁ ପୁରା ଡରି ଯାଇଥିଲି, କହି ବି ଥିଲି ଭିଡ଼ିଓରେ। ଆରୁ କିନି ହେନ ଯାଇ ଦେଖାଲା ପରେ କିନି ତାପରେ ହେଟା ଡେବ୍ରି ଗୋଡ଼ ନାଇଁ ଦୁଖବାର୍ ବୋଲେ ଏଟା ଖାଇ ଗୋଡ଼ ଦୁଖୁଛେ, ପାଦ୍ ନିକେ ଟିକେ ଟିକେ ଦରଦ୍ ହଉଛେ। ତ ଯାଇକରି ସେ ଟ୍ୟାବଲେଟ୍ ଆନି ପକାମି। ତ ଆଏଜ୍ ଯିମୁ ବୋଲିଥିନୁ, ତ ଆଜି ରବିବାର ଏ, ତ କିଛି କାମ୍ ଯଦି ନାଇଁ ହେବା ବୋଲେ ଯାଇକରି ସେଠି ଫେର୍ ମୁଇଁ ବି ହେଟା ବେନି, ରବିବାର ଏ ବେନି। ଯଦି କିଛି କାମ୍ ଯଦି ନାଇଁ ହେବା ବେଲେ ଫେର୍ ଯାଇକରି ଟିକଟ୍ ଫକଟ୍ କାଁ ପଲେଇ ଆସ୍ମୁ, କାଲ୍‌କି ଯିମା ବେନି। ଆଉ ମୁଇଁ ବି ମୋର୍ ଲାଗି କିଛି ଏନ୍ତା ଜିନିଷ୍ ଆନ୍ମି, ଶାଢ଼ୀ କପଡ଼ା ନାଇଁ ସେ ବୋଲେ ତ ଏନ୍ତା କିଛି ଆନ୍ମି। ତ ଯିମା। ଏ ମା, ଏ ଚୁଆନ୍ତି ନାଇଁ, ଏ ବାଲ୍ଟିନ୍ ଘିଚ, ବାଲ୍ଟିନ୍ ଘିଚ, ଦେଖ ନା, କହିଦେମି, ଦେଖ, ଭିଡ଼ିଓ ବନେଇଦେମି, ସିଧା ତମର୍ ଘରେ ଦେଖିବେ, ଆର୍ ହେତେବେଲକେ ପିଟବେ ତମର୍ ମା ଆର୍ ବାବା। ଚାଲ୍ ମା। ପର୍ଚିକେ କିନି ମତେ ଆଜ୍ ସଫା କରବାର୍ ଅଛି, ହେଥିର୍ ଲାଗି ମୁଇଁ ପହେଲା ଦୁଆର୍‌କେ ବନ୍ଧେଇ ଦେସି। କେତେଟି କେଚରା ଦେଖୁଛନ୍ ତ ଆମର୍ ଦୁଆରେ ଗଦା ହେଇଛେ। ଏଇ ସବୁ କେଚରା ଜବଡ଼ାକେ ରାପି କରି କିନି ଏନ୍ତା ରଖିଦେଇଥିମି ଏଥି ବେଲେ କିନି ନେବେ ଆର୍ କେନ୍ ଆଡ଼େ ଫିକିଦେବେ, ଜୋର୍ ଜୋର୍ ବାଟେ ଏନ୍ତା ନି କରି ଫିକିଦେବେ। ତ ବାପା ଗାଧି କରି ଇଟା ଆସିଥିଲେ ନା, ଆର୍ ହେଟା ପେନ୍ ଆନି ଯାଇଥିଲେ ଟିକା ଟୁକି ଲଗାବାର୍ ଲାଗି। ଜାନିଛନ୍ କାଏଁ ଯେ ଆମର୍ ଘରେ ମୋର୍ ଶାଶୁକେ ଶିବ ଖେଲସି ଆରୁ ବାପା ପୂଜା କରସନ୍। ତ ସେଥିର୍ ଲାଗି ଏଟା ସକାଲୁ ସକାଲୁ ସେମାନେ ଜଲ୍ଦି ଗାଧସନ୍ ଆରୁ ସେମାନେ ଗାଧି କରି ଆସ୍ଲା ବେଲକେ ମୁଇଁ ଦୁଆର୍ ଘର୍ ସବୁଦିନ୍ ବନ୍ଧା ଚତରା କରୁଥିସି। କାରଣ ମୁଇଁ ଅନ୍ଧାରୁ ନାଇଁ ଉଠେଁ, କାଏଁ କାମ୍ ହେଲେ ଯେ ଅନ୍ଧାରୁ ଉଠ୍ମି ଏନ୍ତା ଭାବସିଁ, ବାକି ବହୁତ୍ କାମ୍ ଥିସି। ମନ୍‌କେ ଭୁର୍ତାସି ବଲ ତ, ତାର୍ ଛଡ଼ା ଆର୍ କିଛି ନାଇଁ ସେ। ତ ମୁଇଁ ଇଟା ସବୁ ବନ୍ଧା ବୁନ୍ଧି କରି କରି ସବୁ କେଚରା ଜବଡ଼ା ମନ୍‌କେ କିନି ନ ରାପି ଦେମି। ଆରୁ ସକାଲୁ ସକାଲୁ ନିଦ୍ ବି ହେନ୍ତା ଲାଗୁଥିସି, ଜାନିଛ, ଉଠବାକେ ବିଲକୁଲ୍ ମନ୍ ନାଇଁ ଲାଗେ, ଲେକିନ୍ ସେ ନଦୀର୍ ପେନ୍ ଆଏସି କିନି, ତ ସେ ଟାଇମ୍ ହିସାବରେ ମତେ ଉଠବାକେ ପଡ଼୍ସି। ସେ ନଦୀର୍ ପେନ୍ ଆସ୍ବା, ସେ ହିସାବରେ ଯଦି ଉଠ୍ମି ବେଲେ କିନି, ଇଟା କାହିଁ ଯାଉଛି ରେ ମୋର୍ ଟୁର୍କୁ ଟୁର୍କୁ କରି, ତ ଆକ୍ଚୁଆଲି ବ୍ରଶ୍ କରି ଯାଉଥିବା। ତ ମୁଇଁ କେଚରା ଜବଡ଼ା ସବୁ ରାପିଦେନି, ତାର୍ ପରେ କିନି ମୁଇଁ ପର୍ଚିକେ ଆସ୍ଲି। ଆର୍ ଦେଖନ୍, ଆମର୍ ଯେନ୍ ଘର୍, ମାନେ ମୋର୍ ଯେନ୍ ରାଜ୍ୟ, ଯେନର୍ ମୁଇଁ ମାଲିକ୍, ଖାଲି ଆମେ ଭାବସୁଁ ବଲେ ତ ମାଲିକ୍ ବୋଲିକରି, ହେନ୍ତା ନାଇଁସେ, ଆମେ ତ ନକରାନୀରୁ ବି ସାତ୍ ପାତ୍ ଥିସୁଁ। ତ ଇ ସବୁ ଜବଡ଼ାକେ ଆଜି ମୁଇଁ ସଫା କରମି। ତ କିଛି ଟାଇମ୍ ପରେ ଦେଖିବେ ଯେ ମୁଇଁ 2 ଘଣ୍ଟା ଟାଇମ୍ ଦେଇକରି ଯେନ୍ ସଫା କଲି, ତାର୍ ପରେ ଯାଇକରି କିନି ଆମର୍ କାଣା ଦିସ୍ଲା ଆର୍ ଏବେ କାଣା ଦିଶୁଛି ଯେ କହେବେ ମତେ ଯେ। ଯେହେତୁ କିନି ଘରଟା ଟୁକିଲ୍ ଲୋକର୍, ମୁଇଁ ବାର୍ ବାର୍ କହେସିଁ, ଘରକେ ଟୁକିଲ୍ ଲୋକ୍ ଏଖା ସଜାସି। ତ ମୁଡ୍ ମୋର୍ ଖରାପ୍ ହେଇଯାଉଥିଲା, ଫେର୍ ବି ମୁଇଁ କାଣା କରମି, କାଣା ନାଇଁ କରେ, କେନ୍ ଆଡ଼ଟା କେନ୍ ଆଡ଼େ ରଖମି। ମୁଇଁ ଇଟାକେ ସବୁ ସଫା ସୁତରା କରି କରି ମୋର୍ ମା ଘର୍ ଯାଇଥିଲି। ଲେକିନ୍ ଆସ୍ଲା ବେଲ୍କେ କିନି ଦେବ୍ କିନି ଏନ୍ତା ବତରେ କେଚକେଚା କରିଥିଲେ, ମାନେ ଯେନ୍ଟା ଯେନିକେ କୁଚି ଦେଲ ହେଲା। ଯେନ୍ ମାନେ କାଣା କହେମି, ତାକର୍ ଛାଡ଼ନ୍, ତାକର୍ ବ୍ରହ୍ମଜ୍ଞାନ ନାଇଁ କାଏଁ। ଯାହାର କିନି ସଭେ ମତେ କହେସନ୍, "ଝିଲି, ସବୁ ଠିକ୍ ହେଇଯିବା, ଧୈର୍ଯ୍ୟ ଧର, ସବୁ ଠିକ୍ ହେଇଯିବା।" ମୁଇଁ ଇଟା ବୁଝି ନାଇଁ ପାରେ, ମତେ ଭୁର୍ତାସନ୍ କି ନିଜର୍ ମନ୍କେ ତସଲ୍ଲୀ ଦେସନ୍ ଯେ। ମୁଇଁ ବି ଭାବସିଁ ସବୁ ଠିକ୍ ହେଇଯିବା, ମୁଇଁ ନିଜକେ ନିଜେ ଭୁର୍ତାସିଁ, ଚେଷ୍ଟା କରସିଁ। ଲେକିନ୍ କେବେ କିଛି ଜିନିଷ୍ ଠିକ୍ ନାଇଁ ହୁଏ। ଯେତେ ଦିନ୍ ତକ୍ କିନି ନିଜର୍ ଭୁଲ୍ ଆମେ ନିଜେ ନାଇଁ ମାନ୍ମୁ, ସେତେ ଦିନ୍ ତକ୍ କିଛି ଠିକ୍ ନାଇଁ ହୁଏ। ନିଜେ ଆମେ କାଣା କହୁଛୁଁ, କାଣା କରୁଛୁଁ, ଆଗ୍କେ କେନ୍ ଜିନିଷ୍ଟା କରବାର୍ କଥା, ପଛେ କେନ୍ ଜିନିଷ୍ଟା ଛାଡ଼ି ହେଇଗଲା, ସେ ସବୁ ଜିନିଷ୍କେ ଯଦି ଆମେ ନାଇଁ ଭାବ୍ମୁ ବେଲେ ସେତେ ଦିନ୍ ତକ୍ କିଛି ଠିକ୍ ନାଇଁ ହୁଏ। ଆମେ କିନି ଯେତେ ବି ଚେଷ୍ଟା କର୍ମୁ, କିଛି ଠିକ୍ ନାଇଁ ହୁଏ। ଯଦି ଗୁଟେ ଲୋକ୍ ଚେଷ୍ଟା କରୁଥିବା, ଗୁଟେ ଲୋକ୍ ବାର୍ ବାର୍ ଚେଷ୍ଟା କରୁଥିବା, ଗୁଟେ ଲୋକର୍ ସାଇଡ଼୍ରୁ କିଛି ରିସ୍ପନ୍ସ ନାଇଁ ଆସୁଥିବା ନି, କିଛି କେବେ ଠିକ୍ ନାଇଁ ହୁଏ। ତ ଇନ କିନି ବିନ ଉଠଉଥିଲା ନା, ବିନ ବେଲେ ଜାନ୍ସନ୍ ତ, ସେ ଯେନ୍ ଉଇ ଢାଲ୍ସି ନାଇଁ କେଁ, ତ ଉଇ ପୁରା ସେ ଲମ୍ବା କରି ଯେ ନାଇଁ କେଁ, ଯେନ କି ନାଙ୍ଗସା ମାନେ ବସା କରସନ୍, ହେନ୍ତା ବିନ ଉଠଉଥିଲା ଇଟା। ତ ମ୍ୟାଟ୍ରେ କିନି ତଲେ ଓଲ୍ ଚଘଉଛେ ବେଲ୍କେ କିନି ସବୁଆଡୁ ତ ଓଲ୍ ହିଁ ଚଘଉଛେ। ଆମର୍ ଘର୍ ମୂଷା ମାନେ ପୁରା ଏତେ ବଡ଼୍ ବଡ଼୍, ଆମର୍ ଘର୍ ବୋଲେ ନି, ଆମର୍ ପଡ଼ା ସବକର୍ ଘରକେ ଓଲ୍ ଚଘଉଛେ। କାରଣ ମୂଷା ମାନେ ଫୁଙ୍ଗଲ୍ କରିଦେଇଛନ୍, ସେନ ପାଏନ୍ ପଶୁଛେ ବେଲ୍କେ କିନି ଘରକେ ଓଲ୍ ଚଘଉଛେ ଏଖା। ତ ଇନ ବିନ ଉଠଉଥିଲା, ଭଲକା ସେ ମୁଇଁ ଦେଖଲି। ତାପରେ କାଠକେ କେନ୍ତା କରି ରଖମି ବେନି କେରେଟ୍ ଗୁଟେ ଆନଲି, ଆରୁ ଦୁଇଟା କେରେଟ୍ ଆନଲି ବୋଲେ ତ। ତାପରେ କାଠକେ ଗୁଟେ ଗୁଟେ କରି ସାଇଜ୍ ସାଇଜ୍ କରି ରଖଲି। ଆରୁ ତାର୍ପରେ ସବୁ କାଠକେ ଯେତେବେଲେ ମୁଇଁ ରଖଲି ନାଇଁ କେଁ, ତାପରେ କିନି ମତେ ଟିକେ ଲାଗଲା ଯେ କାମ୍ ଟିକେ ହେବା ବୋଲିକରି। ତ ବ୍ୟାକ୍ ସାଇଡ଼୍ରେ ଆପଣମାନେ ଦେଖୁଥିବେ ଯେନ୍ ମୋର୍ ଆଗ୍ ବାଟେ ଯେନ୍ ଅଛେ, ହେଟା ହଉଛେ ମାର୍ବଲ ପଥର, ଯେନ୍ଟା କି ଆମେ ଘିନିଥିଲୁ, ମୁଇଁ ଘିନିଥିଲି ଆକ୍ଚୁଆଲି। ଦେବ୍କେ କିନି ପଇସା ଦିଅ ବୋଲିକରି କହେଲି, ତ ସେ ପଇସା ଦେଲେ। ତାର୍ପରେ ସାଙ୍ଗେ ସାଙ୍ଗ ମାନେ 15 ମିନିଟ୍ ଭିତରେ କିନି ସେ ମୋର୍ ପଇସା ଦିଅ, ସେ ମୋର୍ ପଇସା ଦିଅ। ଲୋକମାନେ ମେହେଜି ମାନେ ପଇସା ଯଦି ରଖିଥିବେ, ମୁନୁଷ୍ ମାନେ ନେଲେ କିନି ମେହେଜି ମାନେ କଲ୍ କଲ୍ କରସନ୍, ଲେକିନ୍ ମୋର୍ ତ ମୁନୁଷ୍ ହି କଲ୍ କଲିଆଟା। ତାପରେ ନିଅ ରେ ବୁଆ ତମେ ନିଜ ବଇନି। ତ ମାର୍ବଲ ପଥର ଆନିଛେଁ, ହେଟାକେ ମୁଇଁ ଭାବୁଛେଁ ଯେ ରନ୍ଧା ଘର୍ ବନାମି ବୋଲିକରି। ଆରୁ କିଛିଟା ଆମର୍ କ୍ୱାର୍ଟରରେ ଲଗେଇଦେମି, ଯେନୁ କି ମୁଇଁ କପଡ଼ା ଲତା ରଖାରୁଖି କରମି। ତ ଏଥର କିନି ନୂଆଖାଇରେ ମୋର୍ ଦିଅର୍ ମାନେ ବି ଆଇସଛନ୍, ତ କରିଦେବେ ବାଗି ଲାଗୁଛେ। ମୁଇଁ କହେମି ବାକି କରିଦେବେ କି ନାଇଁ କରିଦିଅନ୍ ଯେ, କାରଣ ଆମର୍ ଇମନ୍କେ ସଭେ ଡରସନ୍। କେନ୍ଥିର୍ ଲାଗି ଡରସନ୍ ଜାନିଛ? ଯେତେବେଲେ ଜାଣା ମୁହୁଁରେ ଆସିଲେ କହିଦେସନ୍, କାହାର ଆଗ୍ ପଛ୍ କିଛି ନାଇଁ ଦେଖନ୍ କିନି, ହେଥିର୍ ଲାଗି ସଭେ ଟିକେ ଡରସନ୍। ଆରୁ ଏବେ କିନି ଏନ୍ତା କଥାବାର୍ତ୍ତା ବି କିଏ ନାଇଁ ହୁଅନ୍ ମୋର୍ ସାଙ୍ଗେ, ମୁଇଁ ସିରିୟସଲି କହିଦଉଛେଁ। କାରଣ କିନି ଆମର୍ ଇମାନେ ଯାହା ପାରଲେ ତାହା କହିଦେସନ୍ କିନି, ତ ହେଥିର୍ ଲାଗି କିନି ଟିକେ ଲୋକ୍ ଭଲସେ ନାଇଁ ମିଶନ୍। ଆରୁ ବହୁତ ସ୍ପିଡ଼ରେ ମୁଇଁ କାମ୍ କରୁଥିନି, ମାନେ ବସ୍ ଖାଲି ସ୍ପିଡ଼ ବ୍ରେକର୍ରେ, କାରଣ ମୁଇଁ ଡବଲ୍ ଟ୍ରିପଲ୍ ସ୍ପିଡ଼ କରିଦେଇଛେଁ। ବହୁତ କାମ୍। ତ ଦେଖୁଛନ୍ ଆପଣମାନେ ଏଖା କେନ୍ତା ହାଲତରେ ଘର୍ ଅଛେ। ତ ମୁଇଁ ଆସ୍ଲା ପରେ ଆକ୍ଚୁଆଲି ଇଟା ସବୁ ସଫା କରବାର୍ କଥା, ଲେକିନ୍ ନୂଆଖାଇ ଲାଗି, ନୂଆଖାଇ ତ ଏଖା ସାଙ୍ଗେ କରି ପକାମି ନା ବୋଲିକରି ଏଖା ତୁମ୍ କରିଦେନି। ତ ଏତେ ଅବସ୍ଥା ହେଇଛେ ଯେ କିନି ଆପଣମାନଙ୍କର କାଣା ଦେଖାମି। ତ ପହେଲା ମୁଇଁ ସଫା କରି ସାରସେ, ତାରପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ଏଇ ଅଲଗ୍ ଅଲଗ୍ ଦିଶୁଛେ କେଁ, ମତେ ହେନ୍ତା ଫିଲ୍ ହଉଛେ। ତ ଚାଲନ୍ ଫେର୍, ମତେ ବହୁତ ଗୋଡ଼ ହାତ ଦରଦ ହେଇଯାଉଛେ, ଆରୁ ମୋର୍ ଆବାଜରୁ ବି ଜନା ପଡୁଥିବା। ପୁରା ଭିତରେ ଭିତରେ ଜର୍ ହଉଛେ। ଆଜ୍ ରାତି ପୁରା ଜର୍ ହେଇଗଲା ମତେ, ଆର୍ ଗୋଡ଼ ବି ବହୁତ ଦରଦ ହଉଛେ ବୋଲିକି ନା କରିପାରୁଛେ। ତ ମୁଇଁ କାମ୍ କରି ସାରସେ, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। କିଛି ମାତ୍ରାରେ ଘରକେ ସଫା କରିଦେନି। ଏବେ ରଖାସଙ୍ଗା ଟାଇମ୍ ଆସ୍ଲା। ସବୁ କାଠକେ ରଖିଦେନି, ସବୁ ଡବା ମନକେ ସବୁ ଜାଣା ଜାଣା ମାନେ ନାଇଁ କେଁ ଏକ୍ସଟ୍ରା ଯେନ୍ ଆମର୍ ଷ୍ଟୋର ରୁମ୍ ଇଟାକେ କହିପାରବେ, ଯାହା ବି ଏକ୍ସଟ୍ରା ସାମାନ ନାଇଁ କେଁ ସବୁକେ ରଖିଦେଲି, ବସ୍ତା ମନକେ ଚହତି ଚହତି କରି ରଖିଦେଲି। ଆରୁ ସବୁ କେରେଟ୍ ଜାଣା ବି ଜରୁରତ ନାଇଁ ନା ସବୁକେ କିନି ମୁଇଁ ଫିକିଦେମି ନେଇକରି, ମାନେ ବାହାରେ ପକେଇଦେମି ବଲ ତ। ଆରୁ ଯାହା ଜରୁରତ ଲାଗ୍ବା ସେଟା ମନକେ ସବୁ ରଖି ପକଉଥିନି। ବସ୍ତା ମନକେ ବି ରଖିଛେଁ, ଜୁଏ ଧରାବାର୍ ଲାଗି ବହୁତ ଜରୁରୀ ଏ। ତମକେ ବହୁତ ଗୁଲଗୁଲା ଲାଗ୍ସି ଦିଲି, କହିଥିଲେ, "ଦିଦି, ଯେନ୍ ବତରେ ଜୁଏ ଫୁକୁଥିସ ଯେ" ବୋଲିକରି। ଖରା ଦିନେ ରାନ୍ଧଲେ କିନି, ଶୀତ୍ ଦିନେ ରାନ୍ଧଲେ ବି ଭଲ୍ ଲାଗ୍ସି ଜୁଏରେ, ଲେକିନ୍ ଅଷାଢ଼ ଦିନେ କିନି ଭଲ୍ ନାଇଁ ଲାଗେ, କାରଣ ବର୍ଷା ଲାଗି କିନି ଜୁଏ ବହୁତ୍ ଲିମ୍ସି, ହେଥିର୍ ଲାଗି। ତ କୋଇ ନାଇଁ, ଗୁଲଗୁଲା ଲାଗଲେ ବି ଯେନ୍ତା ଦିନେ ହେନ୍ତା ଚଲମା ଆର୍ କେନ୍ତା କର୍ମା। ଇଛନ ବେଲକେ ମୁଇଁ ଚାରନାଟେ ନାଇଁ କମାବାର୍ ବେଲକେ କେନ୍ତା କର୍ମି ଆର୍ କହ? ସେତେ ଦିନ୍ କମଉଥିଲି ବେଲକେ ସିନା ନା ମୁଇଁ ମୋର୍ ସବୁ ଇଚ୍ଛାକେ ପୁରା କରି ପକଉଥିନି, ମତେ କିଛିଥିରେ ଅସୁବିଧା ନାଇଁ ହଉଥିଲା। ତ ଇଛନ୍ ଦେଖ, 3-4 ମାସ୍ ହେଲା ମୁଇଁ ଚାରନାଟେ ନାଇଁ କମାବାର୍ ବେଲକେ ମୁଇଁ, ଯାହା ବି ହଉଛେ ମୋର୍ ହାତେ କିନି ସେଟା, ଗୁଟେ ଯୁଡ଼େ ଚାରନା ଆଠନା ଯେନ୍ଟା ବି ହଉଛେ କିନି ସେଟା ତ ଘର୍ ଖର୍ଚ୍ଚାରେ ହିଁ ପଲେଇ ଯାଉଛେ, ଏକ୍ସଟ୍ରା ପଇସା ହିଁ ମୋର୍ ପାଖେ ନାଇଁ ବଚବାର୍, ତ ମୁଇଁ ଆର୍ କାଣା କରିପାରମି? ତ ଯେନ୍ତା ଦିନେ ହେନ୍ତା, ଯେନ୍ ଦିନ ଆମ୍କେ ନୁନ୍ ସାଙ୍ଗେ ମିଲବା ନୁନ୍ ସାଙ୍ଗେ, ଆର୍ ଯେନ୍ ଦିନ ମାଂସ ଭାତ୍ ମିଲବା ସେଦିନ ମାଂସ ଭାତ୍। ତ ଯେନ୍ତା ଦିନେ ହେନ୍ତା ଚଲବାର୍ କଥା ଏ। ସବୁ ବାଟୁ ଶିଖିଛେଁ ମୁଇଁ, ହେନ୍ତା କିଛି ନାଇଁ ସେ ଯେ ମୁଇଁ ଏଜ୍ ଜୁଏତି ରାନ୍ଧୁଛେଁ ବୋଲିକରି। ମୁଇଁ ଖଟି ଆସ୍ଲା ବେଲକେ ବି ଜୁଏତି ଏଖା ରାନ୍ଧୁଥିଲି। ସେଟା ଅଲଗା କଥା, ସେତେବେଲେ ଘରେ ରାନ୍ଧୁଥିନି, ଏବେକା ମତେ ଦୁଆରେ ରାନ୍ଧବାକେ ପଡୁଛେ। ତ ମୁଇଁ କିନି ଏକ୍ସଟ୍ରା ଦୁଇଟା ଚୁଇଲ୍ ବନେଇଥିନି, ଜାନିଛ। କେବେ କେବେ ଯଦି ଲୋକ୍ ବାକ୍ ଆସିଯିବେ ବେଲେ କିନି ଦୁଇଟା ଚୁଇଲ୍ରେ ହଠାତ୍ ରାନ୍ଧି ପାରମି ବୋଲିକରି। ଏବେ କିନି ଟିକେ ଅସୁବିଧା ଲାଗ୍ସି ବଲ ତ କିଛି ନାଇଁ ଲାଗୁଥିଲା। ଯେତେବେଲେ ଆମେ ସୁଖ ସୁବିଧାରେ ରହି ଜାନ୍ସୁଁ ନାଇଁ ଆଜ୍ଞା, ଫେର୍ ଥରେ ଆମେ ଯଦି ଅସୁବିଧାରେ ପଡ଼୍ସୁଁ ନାଇଁ ଆଜ୍ଞା, ଆମ୍କେ ବହୁତ୍ଟେ ଖରାପ୍ ଲାଗ୍ସି, ବହୁତ୍ଟେ ଚିଆଁ ଆସି ବି। ଲେକିନ୍ ହେନ୍ତା କିଛି ନାଇଁ ଥାଏ। ଆମେ ଏଇ ସବୁ ଜିନିଷ୍ ଆଗ୍ରୁ ବି କରି ସାରିଛୁଁ, ଆଜି ବି କରୁଛୁଁ, ତ କାଏଁ ହେଇଗଲା ସେଟା କହ? ଯେନ୍ତା ଦିନେ ହେନ୍ତା କଥା ଏ। ତ ଛାଡ଼ନ୍ ସେ ସବୁ କଥାକେ, ମୋର୍ ତ ମନ୍ରେ ହେନ୍ତା କିଛି ନାଇଁ ନା। ହଁ, ଟିକେ ଖରାପ୍ ଲାଗ୍ସି ବାକି କେନ୍ତା ଚଲୁଥିଲି ଆର୍ କେନ୍ତା ହେଇ ଯାଉଛେଁ ବୋଲିକରି। ଲେକିନ୍ କିସ୍ମତ୍ର କଥା ଏ, କେତେବେଲକେ ସୁନାର୍ ଥାଲି ତ କେତେବେଲେ ପତର୍ ଖଲି ବି ଚଲସି କିନି। ତ କୋଇ ନାଇଁ, ଇନ ମୋର୍ ସବୁ କବାର୍ ସରଲା ଆରୁ କେତେ ସାରା ଜବଡ଼ା କେଚରା ବାହାରିଛେ ଦେଖନ୍। ଏଟା ସବୁକେ ବନ୍ଧା ବୁନ୍ଧି କରିକିନା ମୁଇଁ କେରେଟ୍ରେ ଭର୍ତ୍ତି କରିକିନା ନେମି। ଆରୁ ଧାନ୍ ଅଛେ ଦୁରା ବାଗି, ସେଟାକେ ଫୁଲାଲିଆ ଭାଜ୍ମି କି ସେଟାକେ ମୁଇଁ ଅଲୁଆ କୁଟାମି ଯେ କିଜାନେ, ଅଲୁଆ ଚଉଲ୍ ବି ଆମର୍ ସରି ଯାଇଛେ। ଅଲୁଆ ଯଦି ନାଇଁ କୁଟାମି ବେଲେ କି କେନ୍ତା କର୍ମି ଫେର୍ ଲକ୍ଷ୍ମୀ ଲୁକ୍ଷ୍ମା ବସାବାର୍ ଲାଗି କହ, ପୂଜା ପାଠ୍ କରବାର୍ ଲାଗି ଅଲୁଆ ଚଉଲ୍ ତ ବହୁତ୍ ଜରୁରୀ ଏ, କହ କିନି? ତ ସବୁ ସଫା ସୁତରା କରିଦେନି ମୁଇଁ ଇନ, ଆରୁ ସବୁ କେଚରା ଜବଡ଼ାକେ ରାପିଦେଲି। ତ ଫାଇନାଲି ଦେଖିପାରୁଥିବେ କେନ୍ତା ଦିଶୁଥିଲା ଆର୍ ଏବେ କେନ୍ତା ଦିଶଲା। ପର୍ଦା ଟାନି ଦେଲା ପରେ ଆମର୍ ଘର୍ କିଛି ଇ ପ୍ରକାର୍ ଦିଶସି, ମାନେ ବହୁତ୍ ସହି ଦିଶସି ମତେ ବଲ ତ। ମସ୍ତ ସବୁ କେଚରା ଜବଡ଼ାକେ ଭିତରେ ଭରି ଦିଅ। କେଚରା ଜବଡ଼ା କହେସି ମୁଇଁ ଇଟାକେ, ଆର୍ କାଣା କହେବ କହ? ଷ୍ଟୋର୍ ରୁମ୍ରେ ଯାହା ରଖବ ତ କେଚରା। ଆରୁ ତ ସବୁ ଜିନିଷଟା ଦେଖ କେତେ ମସ୍ତ ରଖିଦେଲି, ଆରୁ ଘର୍ ବି କେତେ ଭଲ୍ ଦିଶଲା। ତାପରେ ମୁଇଁ ଆସିଗନି ଚୁଆଁ ସାଲ୍‌କେ। ଆଜି ମୋର୍ ସବୁ କପଡ଼ା ଲତାକେ ମୁଇଁ ସଫା କରି ପକାସି, ମାନେ ସବୁ କପଡ଼ା ଲତା ଆର୍ କାଣା, ପର୍ଦା ମାନେ ଟିକେ ଥିଲା ଯେନ୍ଟାକି ମୁଇଁ ସଫା ନାଇଁ କରିଥାଇ, ସେଟା ମନକେ ସଫା ଟିକେ କରି ପକାସି। ଆରୁ ମୂଷା ମଲାଟା ଯେନ୍ କମ୍ବଲ୍ ଥିଲା ନାଇକେ, ଗୁଟେ କମ୍ବଲ୍ ଆର୍ ଗୁଟେ ଜ୍ୟାକେଟ୍ ଅଛେ, ଖରା ବହୁତ୍ ଭଲ୍ ଦଉଛେ 2 ଦିନ୍ ହେଲା। ତ ମୁଇଁ ଭାବୁଛେଁ ସେଟାକେ ବି ଏନ୍ତା ମାନେ ଜାକି ଜୁକା କରି ଚହତି କରି ପଲଙ୍କରେ ଭରିଦେମି, ବାକସ୍ରେ ଭରିଦେମି ବଲ ତ। ଇଟା ଦୁଇଟା ଜ୍ୟାକେଟ୍, ଆରୁ ଇ ଜ୍ୟାକେଟ୍ କିନି ମତେ ସେତେବେଲେ 1800 ଟଙ୍କା ପଡ଼ିଥିଲା, ମତେ ଲୁଟି ନେଇଥିଲା ଜାନିଛ। କାଁ କରମି କହ, ସେତେବେଲେ ସାଙ୍ଗ ଘରନୁ ଯଦି ଆନବ ବେଲେ ତ କିଛି କହି ବି ନାଇଁ ପାର କହ। ତ ହେତେ ଦାମ୍ର ଜ୍ୟାକେଟ୍ ବି ନାଇଁ ସେ ଯେତେ ଦାମ୍ ନେଇଥିଲା, କାରଣ ମୁଇଁ ଏବେ ଯେହେତୁ ଦୁକାନ୍‌କେ ଯାଇକରି ଘିନୁଛେଁ ବେଲକେ ଜାନୁଛେଁ କହ। ତ ଗଲା ଥର ମୁଇଁ ରେଡ୍ କଲର୍‌ର ଗୁଟେ ଆନିଥିନି କିନି, ସେ ରେଡ୍ କଲର୍‌ଟା, ମୁଇଁ ରାଗ୍ ହେଇକରି ସେଟାକେ ଆଁଖି ଦେଲି ଜାନିଛ। ମତେ ରାଗ୍ ଲାଗଲା, ମୁଇଁ ଆଁଖି ଦେଲି ହେଥିଲାଗି। ତ ସେଟା ମତେ 600 କି 550 ଏନ୍ତା ପଡ଼ିଥିଲା ଜାନିଛ କିନି। ତ ଇନ ସବୁକେ ଜାଖି ଦଉଛେଁ, ଆର୍ ସରଫ୍ ବି ମୋର୍ ସରିଗଲା ଜାନିଛ। ତ ଫେର୍ ଗୁଟେ ଆନଲେ ଯାଇକରି ସେ ଯେନ୍ ଲୋକଟା ଆନସି କିନି ଆମର୍ ଇନ, ସେ ଲୋକଟା କିନି ନାଇଁ ଆନବାର୍ କେଜାନି କେନ୍ତା ଯେ। ଏନ୍ତା ନୂଆଖାଇ ଟାଇମ୍‌ରେ ଟିକେ ସରଫ୍ ମାନେ ଟିକେ ଅଧିକା ସରସି ବେଲକେ କିନି ସରି ବି ଯାଉଥିବା ବାଟେ ଆସୁ ଆସୁ, ହେ କିନି କହ? ତ ଇନ ସବୁ ଜାଖି ଜୁଖା ଦେଲି, ସବୁକେ ମୁଇଁ କାଚି କୁଚା କରି ଅଁଖଲି ଦେମି। ଆର୍ ଏକ୍ଚୁଆଲି ମଇଲା ହେଇଥିଲା ଜ୍ୟାକେଟ୍। କେନ୍ତା ମଇଲା ହେଇଥିଲା ଜାନିଛ? ମୁଇଁ ୟୁଜ୍ କରୁଥିଲି କିନି, ଆରୁ ଏନ୍ତା ନାଇଁ ଛଡ଼େଇ କରି ରଖିଦେଇଥିଲି। କହେସନ୍ ଯେ କିନି ଯେନ୍ କପଡ଼ାକେ ଆମେ ୟୁଜ୍ କରସୁଁ ଆରୁ ମଇଲା ସାଙ୍ଗେ କିନି ଯଦି ଗଡରେଜ୍‌ରେ ରଖିଦେମୁ ବେଲେ କିନି ଆମ ଘରକେ ଅଲକ୍ଷ୍ମା ଆଏସି ବୋଲିକରି। ମାନେ ମୁଇଁ ହେନ୍ତା ଶୁନିଛେଁ ବଲ ତ, ସତ୍ କି ମିଛ୍ ଯେ ମୁଇଁ ନାଇଁ ଜାନେ, ଲେକିନ୍ ହେନ୍ତା କହେସନ୍। ଆରୁ ଶୁଇବାର୍ କ୍ୱାର୍ଟରରେ ଯଦି କେଚରା ଜବଡ଼ା ରଖବ ବେଲେ ବି ଅଲକ୍ଷ୍ମା ଆଏସି ବୋଲିକରି କହେସନ୍। ଆର୍ ରାତିର୍ ବେଲେ ତ ଫିକି ତ ପାର ନାଇଁ, ତ ରାପି କରି ରଖିଦେବାର୍ କଥା ଏକ୍ଚୁଆଲି। ତ ହେନ୍ତା କହେସନ୍ ବଲ ତ, ଅଲକ୍ଷ୍ମା ଆଇସି ବୋଲିକରି। ତ ଆମ ଘରକେ ତ ଗୁଡ଼େଇଛେ ଅଲକ୍ଷ୍ମା, କାଏଁ କହେମି ଆରୁ। ତ ସବୁ କପଡ଼ା ଲତା ମନକେ କିନି ମୁଇଁ ଇଟା ସବୁ କାଚି କୁଚା ପକାସି। ସୋ, ଆପଣମାନେ ତ ଦେଖୁଛନ୍ ଆମର୍ ଭିଡିଓ, ଆପଣମାନଙ୍କର୍ ନୂଆଖାଇ କବାର୍ କେନ୍ତା ଚାଲିଛେ? ମୋର୍ ତ ବହୁତ ଭଲ୍ ଚାଲିଛେ, ମୋର୍ ତ ସରବା ଆରୁ। ଫ୍ରେଣ୍ଡସ୍, ମୁଇଁ ଆସିଥିଲି ଏଇଟା ରୋଡ଼ ହେଇକି ଅପଲୋଡ଼ କରବାର୍ ଲାଗି ଭିଡିଓ। ଆଜି ଟିକେ ଲେଟ୍ ହେଇଗଲା ମତେ, କାରଣ ଘରର୍ କାମ୍ କରବାର୍ ବି ତ ଜରୁରୀ ଏ। ଘରର୍ କାମ୍ ସାରି କରି ନିକା ଇନକେ ଆସବାର୍ ତକେ ରାତି ନ ଭିଡ଼ିଓ ଏଡ଼ିଟ୍ କରିଦେଲେ ହେତା ଯେ, ରାତି ଭିଡ଼ିଓ ଏଡ଼ିଟ୍ କରିଦେଲେ ଏକ୍ସପୋର୍ଟ, ଅପଲୋଡ଼ ସବୁ ସରି ଯାଇଥିତା, ଆରାମସେ ବି ମୁଇଁ ପୋଷ୍ଟ କରି ପାରତେ। ରାତି ନ ଏଡ଼ିଟ୍ କରି ନାଇଁ ପାରୁଛେଁ ବେଲକେ ଆଜ୍ ପୁରା 9:30, 10 ପାଖାପାଖି ଆଇଛେଁ ମୁଇଁ ଅପଲୋଡ଼ କରି, 10 ବାଜବା ନା। ଭୋକ୍ ଯେତେ ଜୋରରେ ଲାଗୁଛେ ମତେ ଯେ ଖାଇ ନାଇଁ ପାରବାର୍ ମୁଇଁ। ଭୋକ୍ଟେ ଲାଗି ଛଟପଟ ଲାଗଲାନ ମତେ, ବାପୁରେ। ଗଲେ ଚାହା ଟିକେ ବସାମି, ନନୀ ଘରତି ପହେଲା ଚାହା ବସାମି, ତାରପରେ ନେଇକି ଜୁଏ ଧରାମି ଆରୁ ରାନ୍ଧମି। ଆମ ସୁନ୍ଦ୍ରା ଅଟୋ। ଢକା ଢୁକି ଭିତରେ ପଡ଼ି। ପତା ନାଇଁ କେବେ ଚାଲବା କି ନାଇଁ ବି ଚାଲେ ନା ଯେ। ଅଧା ଲାଖ ଟଙ୍କା ଜିରେ ଦେଇକରି ଘରେ ମରିଛି ନା ରେ ଗାଡ଼ି। ଯାଏସି ମୁଇଁ, କାହା କରି ଫୋନ୍ ଲଗାମି, ଜଲ୍ଦି ଅପଲୋଡ଼ ହେଇଯିବା। ତାରପରେ ମୁଇଁ କଥା ହଉଛେଁ। ହେଲେ ନାଇଁ ହୁଏ ଅପଲୋଡ଼। ମା ଗୋଡ଼ ହାତ କେଁ ବତରେ ଦୁଖୁଛେ ମତେ, ଜର ଆନବା ନା ଲାଗଲା ନା କବାର କରି କରି। ପ୍ରଭୁ। ଆର୍ ହଁ, ଆଜି କିନି ମୁଇଁ ଆପଣମାନଙ୍କର ସାଙ୍ଗେ କଡିର ଗୁଟେ ବଢ଼ିଆର ଗୁଟେ ରେସିପି ସେୟାର କରମି। ଆରୁ ଆପଣମାନେ ଦେଖିବେ ଜରୁର ସେ। ଆମେ ତ ନାଇଁ ଖାଉଁ, ଆୟୁ ଅଂଶିକା ମୁଇଁ କେନ୍ ବି ନାଇଁ ଖାଉଁ। ବସ୍ ଖାଲି ଦେବ୍ ଗୁଟେ ଲୋକ୍ ଖାଇସନ୍। ତ ଆଉ ଭିଡ଼ିଓକେ ଦେଖିବେ ଜରୁର ସେ, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ପହେଲା ତ ଆମେ ତିନ୍ ଜଣ କିଏ ବି ନାଇଁ ଖାଉଁ, ସେଥିର୍ଲାଗି ଆଲୁ ଟିକେ ଭାଜ୍ମି। ଆର୍ କଡିର ରେସିପି ଯେହେତୁ ମୁଇଁ ସେୟାର କରମି ବୋଲିକରି କହିଛେଁ, ତ କଡିର ରେସିପି ଟିକେ ବି ଆପଣମାନଙ୍କ ସାଙ୍ଗେ ସେୟାର କରମି। କାରଣ ମୋର୍ ଭିଉଅର୍ସ ଜଣେ ମତେ କମେଣ୍ଟ କରି କରି କହିଥିଲେ ଯେ କଡିର ରେସିପି ଟିକେ ସେୟାର କରବ ବୋଲିକରି। ତ ମୁଇଁ ତ କେବେ ନାଇଁ ଖାଇବାର୍, ବାକି ଯେବେ ବି ଦେବ୍ ଖାଇଛନ୍ କିନି ସବୁଦିନ କହେସନ୍ ଯେ ବହୁତ ଭଲ୍ ବନେଇଛ ବୋଲିକରି। ଏଇଟାକେ ଗରମ ଗରମ ଏଖା ଖାଇଲେ ଭଲ୍ ଲାଗ୍ସି, ଥଣ୍ଡା ହେଲେ ଭଲ୍ ନାଇଁ ଲାଗେ। ତ ପହେଲା ତ ମୁଇଁ ଆଲୁ ଦୁଇଟା କାଟିଦେନି, ବହୁତ ରେଟ୍ ହେଇଛେ ବୁଆ ଆଲୁ, କାଣା କହେମି। ଆମେ ଘିନି ଖାଇଲା ଦିନୁ କିନି ମତେ ସବୁ ଶାଗ୍ ତୁନ୍ ମତେ ରେଟ୍ ଲାଗୁଛେ, ସବୁଟା ରେଟ୍ ଲାଗୁଛେ ଜାନିଛ। ତ ଇନ ଆମର୍ ବେଙ୍ଗଟି ଦେଖୁଥିଲେ, ଆଲୁ କାଟବାଟା ବି ଭିଡ଼ିଓ ବନାସନ୍ ରେ ବୁଆ ବୋଲି, ତ ମୁଇଁ ସବୁ ଜିନିଷ୍କେ ଭିଡ଼ିଓ ବନାସି ନା ବେନି। ତାପରେ ଇନ କଡି ଥିଲା, ଜରିରେ ଗଣ୍ଠା ହେଇକରି ରଖା ହେଇଥିଲା ବୋଲେ, ତ ହେନ୍ତା କହୁଥିଲେ ମତେ ଜଣେ ଯେ କେନ୍ତା କରି କଡିକେ ତମ ଘରେ ରଖ୍ସ ବୋଲିକରି। ତ ବାକେଟ୍ରେ କିନି ପାଏନ୍ ଦେଇଦେବ, ମାନେ ଡବାରେ ହଉ କି ଯେନ୍ଥି ହଉ ପାଏନ୍ ଦେଇଦେବ, ଆର୍ କଡିକେ ସେନ ଜାକି ଦେବ ବୋଲେ ତ, ଆର୍ ସେତି ନା କିନି ଯଦି ହଉଛେ ହେଲେ ବଉଁଶ ପତର୍ ଟିକେ ପକେଇଦେବ, ଆର୍ ଢକନ୍ ଦେଇକରି ରଖବ, ପୁରା ମାନେ ଏୟାର ଟାଇଟ୍ ଯେନ୍ଟା ନାଇଁ କହେସନ୍ କେଁ ହେନ୍ତା। ତ ବହୁତ ଦିନ ତକ୍ ସେଟା ହେବା, ଆର୍ ମଝି ମଝି ପାଏନ୍କେ ଚେଞ୍ଜ କରୁଥିବ। ତ ଇନ ଆଲୁଟା ବି ମୋର୍ ଭାଜି ହେଇଯାଇଥିଲା ନା, ତ ହଲ୍ଦି ପାଉଡର, ମିର୍ଚା ପାଉଡର, ମସଲା ପାଉଡର ଏନ୍ତା ଟିକେ ଟିକେ ଦେଇଦେମି, କାରଣ ବଟା ମସଲା ନାଇଁ ନା ଆମର୍ ତି ଆଏଜ୍, ହେଥିର୍ଲାଗି ଇଟା ପାଉଡର ଗୁଣ୍ଡ ଟିକେ ଟିକେ ଦେଇ ଦଉଛେଁ। ଆର୍ ଅଂଶିକା କେତେବେଲେ ଆଲୁ ଭଜା ହେବା, ମୁଇଁ କେତେବେଲେ ଖାଏମି ବୋଲୁଥିଲା। ତ ତେଲ୍କେ ନିଜରେ ଦେନି, ବହୁତ ଟିକେ ତେଲ୍ ହେଇଯାଇଥିଲା। ତାପରେ ମସଲା ଗୁଣ୍ଡ ଦେଇଦେନି, ଆରୁ ତାପରେ ମୋର୍ ଭଜା ହେଇଯିବା ରେଡି, ଆଲୁ ଭଜା ବୋଲେ ତ। ବହୁତ ବଡ଼ ବଡ଼ ପିସ୍ କରିକିନା, ଆମର୍ ଅଂଶିକାକେ ଇଟା ପସନ୍ଦ, ମତେ ବି ପସନ୍ଦ ବୋଲେ ତ, ଏନ୍ତା କରି କାଟି କରି ଭାଜିଲେ। ମୋର୍ ମା ବି ଏନ୍ତା କରି ମତେ ଭାଜି ଦଉଥିଲା, ମୁଇଁ ଯେବେ ତକ୍ ମୁଇଁ ରନ୍ଧା ଘର୍ ନାଇଁ ସମ୍ଭାଲିଥାଇ, ସେତେବେଲେ ତକ୍ର କଥା ଏ। ତାପରେ କଡିର ଯେତେ ପାଏନ୍ ଥିଲା ଏକ୍ସଟ୍ରା, ସବୁକେ ଚିପି ଚିପି କରି, ଚିପି ଚିପି କରି ସବକେ ବାହାରକେ ବାହାର କରିଦବ। ଦେଖନ୍ କେତେ ସାରା ପାଏନ୍ ବାହାରିଲା ଦେଖନ୍। ତ ଇ ସବୁ ପାଏନ୍ ଯଦି ଥିବା କଡିରେ ବେଲେ କିନି ହେଟା ପାଣିଆ ପାଣିଆ ଟାଇପ୍ର ହେଇଯିବା। ତାପରେ ଇଥି କିନି କଞ୍ଚା ମିର୍ଚା, ତାପରେ ନୁନ୍, ତାପରେ ପିଆଜ୍, ଧନିଆ ପତର୍, ଲେସିଙ୍ଗା ପତର୍, ତାପରେ ଏଭରେଷ୍ଟ ମସାଲା ପାଉଡର, ଜିରା ଧନିଆ ପାଉଡର, ହଲ୍ଦି ପାଉଡର, ନୁନ୍, ହେବା ବେଲେ କଲା ନୁନ୍ ବି ଟିକେ ଦେଇଦେବେ, ଆରୁ ଅଦା ରସୁଣ ପେଷ୍ଟ, ଯେନ୍ ଯେନ୍ଟା ବି ଆପଣମାନେ ଦେବେ ବୋଲ ତ। ଆଏଜ୍ ସେ ସବୁ ଜିନିଷ୍ ନାଇଁ ଥିଲା ମୋର୍ ପାଖେ, ତ ମୁଇଁ ନାଇଁ ବନାଲି ନା। ଦେଖୁଛନ୍ ତ ଘରର୍ କାମ୍ କବାର୍ କେତେ ବତରେ ଚାଲୁଛେ ଯେ କେନ୍ତା ଲାଗ୍ବା କହ? ସେଟା ବି ନନୀ ଘର୍ ଚୁଲିରେ ଆଜି ମୁଇଁ ରାନ୍ଧୁଛେଁ ବେଲକେ ସେ ଘରେ ଯେତେବେଲେ ତକେ ମାନେ ତାକର୍ କାଣା ବନାବେ, ସେତେବେଲେ ତକେ ମୁଇଁ ବି ଟିକେ ରାନ୍ଧି ରୁନ୍ଧା ପକାସି, ଏନ୍ତା ଭାବଲି ବୋଲ ତ। ଆର୍ ଇନ ତାପରେ ବେସନ୍ ଟିକେ ଦେଇକରି ଇଟାକେ ଭଲସେ କରି ମିକ୍ସ କରିଦେବେ। ଆପଣମାନେ ଜରୁର୍ ବନାବେ, ବହୁତ ଭଲ୍ ଲାଗ୍ସି। ମାନେ ମୁଇଁ ଥରେ ଟ୍ରାଏ କରିଛେଁ ବୋଲ ତ। ହେନ୍ତା ଥରେ କିନି ମୁଇଁ ଯେତେବେଲେ CRP କାମ୍ କରୁଥିଲି, ଭୁବନେଶ୍ୱର ସାଇଡ଼୍ରୁ କିନି ଦିଦି ଦୁଇଟା ଆସିଥିଲେ, ତ ସେମାନେ କହେଲେ କଡିକେ କେନ୍ତା ରାନ୍ଧସନ୍? ତ ମୁଇଁ କହେନି ଏନ୍ତା ରାନ୍ଧସନ୍। ତ ସେ କହେଲେ ଯେ ଦେବ୍ ଯଦି, ତମର୍ ହଜବେଣ୍ଡ ଯଦି ତମର୍ ମନ୍ ରଖବାର୍ ଲାଗି ଯଦି ତାରିଫ୍ କରି ଦଉଥିବେ ବେଲେ କେନ୍ତା ହେଇଥିବା, ଭଲ୍ ଯଦି ନାଇଁ ଲାଗ୍ବା? ତାପରେ ମୁଇଁ ଆସ୍ଲି, ବନାଲି, ଟିକେ ବାଗି ଟେଷ୍ଟ କଲି, ଆର୍ ତାର୍ପରେ ଯାଇକରି ଆର ଦିନ କହେଲି, ଦିଦି ଏନ୍ତା ଏନ୍ତା ବନାବ, ସତେ ଟେଷ୍ଟ ଲାଗ୍ସି ବୋଲିକରି। ତାର୍ପରେ ସେମାନେ ବନାଲେ, ତାର୍ ଆର ଦିନ କିନି କହେଲେ ମତେ ଯେ ହଁ ଝିଲି, ସତେ ଟେଷ୍ଟ ଲାଗୁଥିଲା ବୋଲିକରି। ତ ହେନ୍ତା ମାନେ ଟ୍ରେନିଂ ଲାଗି ଆସିଥିଲେ ବୋଲେ, ତ ଆମର୍ ଇନ ଟ୍ରେନିଂ ଲାଗି ଆସିଥିଲେ। ସେ ସଂଘ ଗଢ଼ବାର୍ ଲାଗି କାଣା ଗୁଟେ ଏନ୍ତା ଲାଗି ଆସିଥିଲେ, ଆରୁ କିଛି ଗୁଟେ ଟ୍ରେନିଂ ଥିଲା ଯେ ଆସିଥିଲେ ଆମ ଇନ। ତ ତାପରେ କିନି ଭାଜ୍ଲି ବହୁତ୍ ଭଲ୍ସେ, ଆଲୁ ଭଜା ଦେଇଦେନି ଅଂଶିକାକେ, ସେ ଭାତ୍ ଖେଇଗଲା ଆଲୁ ଭଜା ସାଙ୍ଗେ, ଆରୁ କଡି ଭାଜ୍ଲି। ତ ବାବୁକେ ଗୁଟେ ଦେଲି ବୋଲ ତ, ଆରୁ ତିନିଟା ଦେବ୍ ଲାଗି ରଖିଦେଲି। ତ ବସ୍ ଟେଷ୍ଟି ଲାଗ୍ସି, ମୁଇଁ ନିଜେ ଟ୍ରାଏ ଟିକେ କରିଛେଁ, ଟେଷ୍ଟି ଲାଗ୍ସି ବେଲ୍କେ କହୁଛେଁ ବୋଲ ତ, ଆରୁ ନାଇଁ ହେଲେ ମୁଇଁ କାଏଁ ଯେ କହେତି। ଫେର୍ ବି ବନେଇ ତ ଦେଖିବେ, ଆରୁ ଟିକେ ବାଗି ବନାବେ, ବେଶୀ ନାଇଁ ବନାବେ, ନାଇଁ ଭଲ୍ ଲାଗଲେ କାଏଁ ଯେ ମତେ ଗୁଇଲ୍ ଦେବେ ଫେର୍। ତ ଇନ ଲାଲ୍ ଲାଲ୍ ହେଲା ପରେ ବସ୍ ହେଇଗଲା, ଆରୁ କଢ଼େଇ ଉତରେଇ ଦେନି, କାଣା ରାନ୍ଧବାର୍ ଅଛେ ରାନ୍ଧବେ ବୋଲିକରି। ତ ବସ୍ ସେଟା ଥିଲା କଥା। ଆରୁ ହେଁ, ପେନ୍ ବି ଦେଇ ନାଇଁ ରେ, ପେନ୍ ବି ଦେଇ ଦେଇଛେଁ ମୁଇଁ, ଦେଖୁଛ? ଗୁଏଲ୍ ଖାଏସନ୍ ଏନ୍ତା ଲୋକମାନେ। ତ ଇନ ଦେଖନ୍ କଡି ଭଜା। ବାସ୍ନା ତ ଭଲ୍ ଦଉଛେ, ବାକି ମୁଇଁ ନାଇଁ ଖାଏଁ, କାଣା ହେଇଗଲେ। ଟେଷ୍ଟି ଲାଗ୍ସି, ବାକି ମୁଇଁ ଥରେ ଟ୍ରାଏ କରିଛେଁ। ଏନ୍ତା ଗୁଟେ କଥା ହେଇଥିଲା ବୋଲେ ତ ମୁଇଁ ସେଟା ଭଏସ୍ ଓଭରରେ କହିଦେଇଥିମି। ତ ଚାଲନ୍ ଫିର୍ ଫ୍ରେଣ୍ଡସ୍, ଏ ଭିଡ଼ିଓଟାକେ ଇନ ଏଣ୍ଡ କରସି। ଦେଖା ହେମି ଗୁଟେ new and fresh vlog video. ସେତେବେଲେ ତକ୍ ବାଏ। ଆରୁ କଡିର ରେସିପି ଜରୁର ଟ୍ରାଏ କରବ, ବହୁତ ଟେଷ୍ଟି ଲାଗ୍ସି। ବସ୍ ଖାଲି ବି ଏଭରେଷ୍ଟ ମସଲା ଟିକେ ନାଇଁ ଦେଇଥିଲି, ଆରୁ ବାକି ବହୁତ ଟେଷ୍ଟି ଲାଗ୍ସି। ମୁଇଁ ଥରେ ଟ୍ରାଏ କରିଛେଁ, ସିରିୟସଲି କହୁଛେଁ, ଟ୍ରାଏ କରିଛେଁ ବୋଲ ତ, ଟିକେ ଜଷ୍ଟ ଏତେ ଟିକେ ଖାଇଛେଁ। ତ ଚାଲନ୍ ରହେସି। ଯେନ୍ମାନେ ନାଇଁ ଜାନନ୍ ବୋଇଲେ, ଆର୍ ଜାନିଛନ୍ ବୋଇଲେ ତ ସବୁ ଜାନିଛନ୍, କେତେ କେତେ ପ୍ରକାର ଜାନିଛନ୍ କହ।